ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ ମାନଙ୍କୁ ମୋର୍ ଜୁହାର। ଭିଡିଓରେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବଟେ କରିଦେବେ। ଆଜିର୍ କଥାନି, ଲାଜର୍ ଜୁଏଁ କୁଟେନ୍ ଚଟା। ବୁଢ଼ା ବୁଢ଼ୀ ଦୁଇଟା ଥିଲେ। ତାର୍ ଗୁଟେ ବୋଲି ଝି ଥିଲା, ଆର୍ ଆଗେ ନାଇଁ କି ପଛେ ନାଇଁ। ସେ ଝିକେ କେତେ ସରାଗେ ପାଲି ବଡ଼୍ କଲେ। ଭଲ୍ ଘର୍ ବର୍ ଦେଖି କୁସେ ଦୁଇ କୋସର୍ ପାଖର୍ ଗାଁରେ ବିହା ଦେଇଛନ୍, ଦୁଖେ ସୁଖେ ଝି ଜୁଏଁ ଆଁଖେ ଦେଖବେ ବୋଲି। ତାର୍ ଝି ଜୁଏଁ ବି ଦୁଖେ ବେମାରେ ସକଲି ବଟଲି ଆଏସନ୍। ବୁଢ଼ା ବୁଢ଼ୀ ବି ଖେତେ ଭଟେ ଚାଷେ ବାସେ ଯାଣା ପାଇଲେ ଗଏଁଟ୍ ଗଁଠେଇ କରି ରଖିଥିବେ। କିଏ ଅଛେ ଯେ ଆର୍ କିଏ ଖାଏବା? ବୁଚକା ବାନ୍ଧି ତାର୍ ଝି ଘରକେ ଗାଁ ଯିବେ। ଦିନ୍ 8-10 ଦିନ୍ ରହି ଘରକେ ଫିରବେ। ଏଥର କେନ୍ତା ଯେ କାମ୍ କବାର୍ ଲାଗି ବଛରେ ପାଖ୍ ପାଖ୍ ହେସିନ, ତାର୍ ଝି ଜୁଏଁ ବି କୁନୁଆ ନାଇଁ ଆସବାର୍ କି ବୁଢ଼ା ବୁଢ଼ୀ ବି ତାର୍ ଝି ଜୁଏଁକେ ଦେଖି ନାଇଁ ଯିବାର୍। ବୁଢ଼ୀ ସବୁଦିନ୍ ବୁଢ଼ାକେ ଲାଗୁଛେ, ମୋର୍ ଗୁଟେ ବୋଲି ଝି, କେତେ ଦିନ୍ ହେଲା ଦେଖି ନାଇଁ ଯିବାର୍। ଯଉଁ ଘାଏ ବୁଲି କରି ଆଏମା ବଏଲେ ବୁଢ଼ାର୍ କାମ୍ କାମ୍ ବୋଲି ଉସ୍ତାର୍ ନାଇଁ। ବୁଢ଼ା ମୁଡ଼ି ଗାଜି ବୁଢ଼ୀର୍ ଗାଲି ଶୁନ୍ସି। ମୁଡ଼େ ଭିଡ଼ି ହେଇଥିବାର୍ ଟୁଆଲ୍ କାଢ଼ି ମୁହଁର୍ ପରିଶର୍ମିଆ ଝାଲ୍ ପୁଛି ହେଇ କହିସି, ମୋର୍ ହେଲେ କାଏଁ ମନ୍ ନାଇଁ ହେବାର୍ କେଁ ମୋର୍ ଝି ଘରକେ ଯିବାର୍? ହେଲେ କାଏଁ କରବୁ? କାଏଁ ଲଗ୍ନେ ଇ ବଛର୍ ଚାଷ୍ କଲି ଯେ ମୟୂର୍ ଦଲେ କନ୍ଦେଇ ଦେଉଛନ୍। ଯାଏଁ ଚାଷ୍ କଲେ ରଖେଇ ନାଇଁ ଦେଲେ। ଚାଷ୍ ଜୁଗି ଜୁଗି, ମୟୂର୍ ଖେଦି ଖେଦି ସକାଲ୍ ପାଉଛେ, ବେଲ୍ ବୁଡୁଛେ। କାହିଁ ଯିବାକେ ଟିକେ ଉସ୍ତାର୍ ନାଇଁ ମିଲବାର୍। ବୁଢ଼ୀ କହେସି, କାଏଁ ମୟୂର୍ ଜଗି ଜଗି ଆମର୍ ଜୀବନ୍ ଯିବା? ବନେ କରି ଦିନେ ପାନେ ଦେଲେ ଜୀବନେ ନାଇଁ ଆସନ୍। ବୁଢ଼ା କହେସି, କ ତ ଟିକେ ଶୁନ୍ସି, କେନ୍ତା କଲେ ଇ ଝାରର୍ ମୟୂର୍ ନାଇଁ ଆସନ୍ ଯେ? ବୁଢ଼ୀ ବୁଦ୍ଧିଟେ ବତାସି, ଇ ପାହାରୁନ୍ ମୁଡ଼ାକେ ଦେଖୁଛ? କାଲ୍‌କେ ବଡ଼େ ପୁର୍ ଉଠି ଇ ପାହାରୁନ୍ ମୁଡ଼ାକେ ସଜେ ଧରି ଦୁଇ ବୁଢ଼ା ବୁଢ଼ୀ ଯିମା। ଯେନ୍ତା ମୟୂର୍ ଦଲ୍ ଝାରି ଗୁର୍ଜି ଖାଇ ଆଏବେ, ପାହାରୁନ୍ ମୁଡ଼ା ମୁଡ଼ା ଲଦ୍‌ମା। ତାକର୍ ଜୀବନେ ଆର୍ ଖେତ୍‌କେ ନାଇଁ ଆସନ୍। ଗୁଟେ ଖଣେ ଧର୍ଲେ ଶିକାର୍ ତୁନ୍ କର୍ମା। ବୁଢ଼ାର୍ ମନ୍‌କେ କଥାଟା ଯାଏସି। ଆର୍ ଦିନର୍ ସକାଲୁ ବଡ଼େ ପୁର୍ ଉଠି ବୁଢ଼ା ବୁଢ଼ୀ ଜମିନ୍‌କେ ଯାଏସନ୍। ବୁଟା ଭିତ୍ରେ ପାହାରୁନ୍ ମୁଡ଼ା ଧରି ଲୁକି ଥିସନ୍। ମୟୂର୍ ଦଲର୍ ତ ସବୁଦିନିଆ ଲଏ। ବୁଢ଼ାର୍ ଝାରି ଗୁର୍ଜି ଖାଏବାକେ ଧାଡ଼୍ ଧାଡ଼୍ କରି ଲମି ଆଏସନ୍। ବୁଢ଼ା ବୁଢ଼ୀ ଖୁତା ଖୁତି ହେଇ ଯେନ୍ତା ମୟୂର୍‌ମାନେ ପାସ୍‌କେ ଆଏଲେ ପାହାରୁନ୍ ମୁଡ଼ା ମୁଡ଼ା ପିଟସନ୍। ଯାର୍ ଯେନ୍ତା ସବୁ ମୟୂର୍ ଉଡ଼ି ପଲାଲେ। ଗୁଟେ ଛୋଟା ମୟୂର୍ ପାହାରୁନ୍ ମୁଡ଼ା ପାଇ ଅଦ୍‌ମରା ହେଇ ପଡ଼ଲା। ବୁଢ଼ା ବୁଢ଼ୀ ତାହାକେ କେତେ ଉସତେ ଆନ୍ଲେ। ଠିକ୍ ଦଇବର୍ ଯୋଗ୍‌କେ ସେଦିନେ ବଲବାକେ ତାର୍ ଜୁଏଁ କାହିଁ ଦିନୁ ମୋର୍ ଶଶୁର୍ ଘର୍ ନାଇଁ ଯିବାର୍ କହି କୁନୁଆ ଆଇସି। ବୁଢ଼ା ବୁଢ଼ୀ ତ ପିଲା ନାଇଁ ଥିଲା ଲୋକ୍, ତାର୍ ଜୁଏଁକେ ଦେଖି ସରଗର୍ ଜନ୍ ଦେଖ୍ଲା ଲେଖେଁ ସରଦା ହେସନ୍। ବୁଢ଼ା ଖଟ୍‌ଟେ ପାରି ତାର୍ ଜୁଏଁକେ ବସାସି। ଦୁଃଖର୍ ସୁଖର୍ ହେଉଥିସନ୍। ଇଆଡ଼େ ବୁଢ଼ୀ ପାରେ ନାଇଁ ପାରେ ଛନ୍ ଘଡ଼ିକେ ଡାଏଲ୍, ଖଟା, ଭଜା, ମାଖନ୍ ଶାଗ୍ କରଡି, ହଣୁଆ ଝୁରି ଚୁଟ୍‌ଚୁଟା ଆର୍ ମୟୂର୍ ଶିକାର୍ ରାନ୍ଧସି। ଶିକାର୍ ତୁନର୍ ବାସ୍ନା ତାର୍ ଘର୍ ଚହଟି ଯାଉଥିସି। ହେତ୍‌କେ ଦୁଇ ଶଶୁର୍ ଜୁଏଁକେ ଖାଏବାକେ ଦେସି। ଦୁଇ ଶଶୁର୍ ଜୁଏଁ ଖାଇ ବସ୍‌ସନ୍। ବୁଢ଼ୀ ସବୁ ପ୍ରକାର୍ ତୁନ୍ ଭାତ୍ ବାଢ଼ସି। ବୁଢ଼ା ତ କେନ୍ତା କରି ମୟୂର୍ ମାର୍ଲେ ସବୁ କଥା ତାର୍ ଜୁଏଁକେ କହିଛେ। ସବୁ ଶୁନି ତାର୍ ଜୁଏଁ ଟିକେ ମନେ ମନେ ଖିସ୍ ରଖିଛେ ଯେ ସେ ଏତ୍‌କି ଦିନ୍‌କେ ଆଏଲା, ଫେର୍ ଗୁଟେ ବୋଲି ଜୁଏଁ। କେନ୍ କକରେ କଁ କରା ଝଲିଆ ଗଞ୍ଜାଟେ ମାରିଥିତେ, ଯୋଗର୍ ବାଗି ମୟୂର୍‌ଟେ ମାରିଥିଲେ ଯେ ସେନ ମାନ୍ତି କରୁଛନ୍ କହି ତାର୍ ଶାଶ୍‌କେ କହେସି, ନାଇଁ ଗୋ, ମୁଇଁ ଶିକାର୍ ତୁନ୍‌ଟା ନାଇଁ ଖାଏଁ, ଅଲଗେଇ ନିଅ। ବୁଢ଼ୀ କହେସି, କାଏଁ ହେଲା ଗୋ ବୁଆ, ଖ, ମୟୂର୍ ଶିକାର୍ କେତେ ସୁଆଦ୍, ଥରେ ଖାଏଲେ ପାସରି ନାଇଁ ପାର। ହେନ୍ତା ବୋଲି ବୁଢ଼ା ବୁଢ଼ୀ ଖ ଖ କହି କେତେ କହି ଦେଖସନ୍, ତାର୍ ଜୁଏଁ ଖିସ୍ ରଖି ମୁଟେ ନି ଖାଏ। ହେଲେ ଶିକାର୍ ତୁନର୍ ବାସ୍ନା ତ ଚହଟି ଯାଉଛେ। ଇଆଡ଼େ ବୁଢ଼ା ବୁଢ଼ୀ ସୁଆଦ୍ ସୁଆଦ୍ ବୋଲି ହାତ୍ ଚାଟି ଚାଟି ଖାଉଛନ୍। ଇଟା ଦେଖି ତାର୍ ଜୁଏଁର୍ ଲାଲ୍ ପାଜରି ଯାଉଥିସି। ନାଇଁ ଖାଏଁ ବୋଲି ତ ମନା କରିଛେ, ଆର୍ କାଏଁ କରବା? ହେତ୍‌କେ ଖଟ୍‌ପିଣା ପାରିଦେସନ୍। ବୁଢ଼ା ବୁଢ଼ୀ ଦୁଇ ଲୋକ୍ ଗୁଟେ ମୟୂର୍‌ର ଶିକାର୍ କେତେ ଖାଏବେ? ତର୍‌ସର୍ ଭାଗେ ସରାସନ୍, ଆର୍ ଭାଗେ ରାନ୍ଧ୍‌ଲା ନଖି ମାଡ଼େ ପର୍ଚିର୍ ଶିକା ଉପରେ ରଖିଦେସନ୍। ସେ ଶିକା ତଲେ ତାର୍ ଜୁଏଁକେ ଖଟ୍ ପାରି ଦେଇଛନ୍। ଯାର୍ ଯେନ୍ତା ଶୁଇଲେ। ଅଧା ରାତିଆ ବୁଢ଼ା ବୁଢ଼ୀ ଘୁଙ୍ଗଡ଼ି ମାରୁଛନ୍, ଇଆଡ଼େ ଶିକାର୍ ତୁନର୍ ବାସ୍ନା, ତାର୍ ଜୁଏଁକେ ମୁଟେ ନିଦ୍ ନାଇଁ ପଡ଼ବାର୍। ତାର୍ ମନ୍ ଶିକାର୍ ତୁନେ ଅଛେ। ମାହଲିଆ ମନା କଲି କହି ପସ୍ତଉଥିସି। ଇଆଡ଼େ ବୁଢ଼ା ବୁଢ଼ୀ ହାତ୍ ଚାଟି ଚାଟି ଖାଇଛନ୍, ଫେର୍ ଶିକାର୍ ତୁନର୍ ବାସ୍ନା। ରଖି ନାଇଁ ରଖି ଖଟ୍ ଉପରେ ଶିକା। ଆର୍ କେତେ ତୁନ୍ ପଡ଼ବା? ବୁଢ଼ା ବୁଢ଼ୀ ତ ନିଘୋଡ଼ ନିଦେ ଶୁଇଛନ୍। ତାର୍ ଜୁଏଁ ଧୀରେ କରି ଉଠ୍ସି। କେନ୍ତା ଲାଗ୍ସି ମୟୂର୍ ଶିକାର୍, ଟିକେ ଖାଇ ଦେଖ୍ସି କହି ଶିକା ଉପରୁ ଟିଲେ କାଢ଼ି ଖାଇସି। ବାପରେ, ସୁଆଦ୍ କି ସୁଆଦ୍ କହି ସବୁ ଖାଇଦେସି। ହାତ୍ ହୁତା ଚାଟି ଖାଇସି। ଏଥର ନଖି ଚାଟ୍ସି। ଚାଟୁ ଚାଟୁ ନଖିଟା ମୁଡ଼େ ଅଲଜି ଯାଇସି। ବିଚରା ଇଆଡ଼େ ସିଆଡ଼େ ନଖିଟା କାଢ଼ି ଦେଖୁଛେ ଯେ ମୁଟେ ନାଇଁ ହିଟାବାର୍। ଇଆଡ଼େ ଢନ୍ ଢାନ୍ ଆବାଜ୍ ଶୁନି ବୁଢ଼ା ବୁଢ଼ୀ ଉଠ୍ସନ୍। ଚୋର୍ ଚୁରା ଭେଲ୍ ସମିଛେ କହି ବୁଢ଼ା ଠେଙ୍ଗାଟେ କାଢ଼ସି। ବୁଢ଼ୀ ମାଚିସ୍ ମାରି ଡିବ୍ରି ଜଲାସି। ଦେଖ୍ସି ଯେ କାହିଁର୍ ଚୋର୍, ତାର୍ ଜୁଏଁ ଶିକାର୍ ତୁନ୍ ଚୁରେଇ ଖାଇ ନଖି ଅଲଜେଇ ହେଇଛେ। ବୁଢ଼ା ବୁଢ଼ୀ ଧର୍ ସକ୍ଲେ ନଖିକେ ଘିଚ୍ସନ୍। ତାର୍ ଜୁଏଁ ଲାଜର୍ ମାଡ଼େ ତୁମ୍ ପଡ଼୍ସି। କେନ୍ ନେଇ ଉଠୁ ଉଠୁ ପହେଲ୍ କୁକୁରା ଡଖନିଆକେ ଉଠି ଏକା ମୁହେଁ ତାର୍ ଗାଁକେ ପଲାସି। ସକାଲ୍ ପାଏଲେ ବୁଢ଼ା ବୁଢ଼ୀ ଉଠି ଦେଖୁଛନ୍ ଯେ ତାର୍ ଜୁଏଁ ନାଇଁନା। ବୁଢ଼ୀ ମୁଡ଼େ ହାତ୍ ଦେଇ ହୁରଗୁନି ହେଇ ବସ୍ସି। ହେତ୍କେ ବୁଢ଼ା କହିସି, "ଇଟା କାଏଁ କଥା ରେ ବୁଢ଼ୀ ଯେ ତୁଇ ହୁରଗୁନି ହେଇ ବସୁଛୁ? ଆମେ ତ ଖ ଖ ବଲି କେତେ ଯଚାଲୁଁ, ନାଇଁ ବଏଲା। ଏନ୍ତାଟାକେ ତ କହେସନ୍ ଲାଜର୍ ଜୁଏଁ କୁଟେନ୍ ଚଟା।" ଇଟା ଶୁନି କାନ୍ଦବା ବୁଢ଼ୀ ଲଟ୍କି ଲଟ୍କି ହସ୍ଲା। ଆର୍ ଇଟା ଶୁନି କିଏ କିଏ ହସୁଛନ୍, କମେଣ୍ଟ କରି ନିହାତି ବତାବେ।